ଜୁହାର। ସୋନାଲିସ୍ ଗୁଡ୍ ଲାଇଫ୍‌ର ଗୁଟେ ନୂଆ ଭିଡିଓକେ ଆପଣମାନକୁ ଫେର୍ ଥରେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ମୁଇଁ ସାବୁଦାନାକେ ନେଇକରି ଗୁଟେ କ୍ୱିକ୍ ଆଉ ଇଜି ବ୍ରେକଫାଷ୍ଟ ରେସିପିଟେ ସେୟାର କରବା ଲାଗି ଯାଉଛେଁ। ହୋପ୍ ଯେ ଆପଣମାନକୁ ରେସିପିଟା ଭଲ୍ ଲାଗବା। ଆଉ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ଯେନ୍‌ମାନେ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍‌କେ ପ୍ରେସ୍ କରିନେବେ, ଯେନ୍ଥିକି ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନକୁ ମିଲିଯିବା। ତ ଚାଲୁନ୍, ବନାବାଟା ଆରମ୍ଭ କର୍ମା। ସାବୁଦାନାକେ ମୁଇଁ 3 ଘଣ୍ଟା ଲାଗି ଆଗରୁ ବୁତରେଇକି ରଖି ନେଇଥିଲି। ଭଲ୍ ଭାବେ ଇଟା ଏବେ ବୁତରି ଗଲାନ। ତାରପରେ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିନେମା। ଗ୍ରାଇଣ୍ଡିଙ୍ଗ କଲା ବେଲେ ମୁଇଁ ଇନୁ ଦୁଇଟା କଞ୍ଚା ମିର୍ଚା ଦେଇ ନେଇଛେଁ ଆଉ ଟିକେ ଧନିଆ ପତର। ଯଦି ଛୋଟ୍ ଛୋଟ୍ ଛୁଆମାନଙ୍କର୍ ଲାଗି ବନଉଛନ୍ ବେଲେ ମିର୍ଚାଟା ସ୍କିପ୍ କରବେ। ଆପଣ ଚାହିଁଲେ ଏଥିରେ ଲେସୁନ୍ ବି ଦେଇପାରନ୍। ମୁଇଁ ଇନୁ ସବୁ ଜିନିଷ୍ ବିନା ପିଆଜ ଲେସୁନ୍‌ରେ ବନଉଛେଁ। ଦେଖୁନ୍, ଇଟା ଫାଇନ୍ ପେଷ୍ଟ ବନେଇ ନେଇଛେଁ ମୁଇଁ। ତାରପରେ ଗୁଟେ ଜାଗାରେ ମୁଇଁ ସୁଜି ଅଧା ଗିନାକେ ବତରେଇକିରି ରଖି ନେଇଥିଲି। ଏବେ ଇଟାକେ ସାବୁଦାନା ସାଙ୍ଗେ ମିଶେଇ ନେମା। ଖାଲି ସାବୁଦାନାର ବନାବେ ବେଲେ ଇଟା ପୁରା ଜେଲି ଲେଖେ ବନିଯିବା, ଏକଦମ୍ ସଫ୍ଟ ହେଇଯିବା। ତ ଟିକେ କ୍ରିସ୍ପି ବନାବାର୍ ଲାଗି ଏଥିରେ ମୁଇଁ ସୁଜି ୟୁଜ୍ କରିଛେଁ। ଆପଣ ଚାହିଁବେ ବେଲେ ଇ ଜାଗାରେ ଚାଉଲ୍ ଗୁଣ୍ଡ ବି ୟୁଜ୍ କରିପାରନ୍। ତାରପରେ ଏଥିରେ ମୁଇଁ ଦେଇନେମି ସ୍ୱାଦ ଅନୁସାରେ ନୁନ୍। ଭଲସେ ଇଟାକେ ମିଶେଇ ନେମା। ତାରପରେ ଗୁଟେ ତାୱା ନେଇଯାଇଛେଁ, ଆଉ ସେଥିରେ ଦେଇ ନେଇଛେଁ 1 ଚାମଚ ତେଲ୍। ତାରପରେ ଗୁଟେ ଡୁଆରେ କି ଚାମଚରେ ଏନ୍ତା ବ୍ୟାଟରଟା ନେଇକରି ଦେଇନେବେ ତାୱା ଉପରେ। ମୁଇଁ ଛୋଟ୍ ଛୋଟ୍ ପିଠା ଆକାର ବନଉଛେଁ। ଆପଣ ଯଦି ଚକେଲ୍ ସାଇଜ୍‌ର ବନାବାର ଅଛେ ବେଲେ ଏଥିରେ ସୁଜିଟା ଟିକେ ବେଶୀ ୟୁଜ୍ କରବେ, ନାହେଲେ ଗୋଟା ହେଇକରି ନାଇଁ ବାହାରେ। 2 ମିନିଟ୍ ଲାଗି ଗୁଟେ ସାଇଡ଼୍‌ରୁ ହେବାର୍ ଲାଗି ଦେମା। ତାରପରେ ଏଟାକେ ଉଲ୍ଟେଇ ନେମା। ଇ ସାଇଡ଼୍‌ରୁ ବି 2 ମିନିଟ୍ ଲାଗି ହେବାର୍ ଲାଗି ଦେମା। ତାରପରେ ରେଡ଼ି ହେଇଗଲା ଆମର୍ ସାବୁଦାନାର ପିଠା। ତାରପରେ ଇଥିର୍ ଲାଗି ମୁଇଁ ବନାମି ନଡ଼ିଆର ଚଟନି। ଆଉ ସେଥିର୍ ଲାଗି ନେଇଛେଁ ନଡ଼ିଆ, ଗୁଟେ କଞ୍ଚା ମିର୍ଚା, ଧନିଆ ପତର୍ ଟିକେ ଆଉ 2 ଚାମଚ ଦହି। ଆପଣ ଚାହିଁଲେ ଏଥିରେ ଲେସୁନ୍ ଆଉ ଜିରା ବି ୟୁଜ୍ କରିପାରନ୍। ମୁଇଁ ଇନୁ ପିଆଜ ଲେସୁନ୍ ୟୁଜ୍ ନାଇଁ କରି। ତାରପରେ ଏଟାକେ ଗ୍ରାଇଣ୍ଡ କରି ନେଇକରି ସ୍ୱାଦ ଅନୁସାରେ ନୁନ୍ ଦେଇନେବେ, ରେଡ଼ି ହେଇଯିବା ଆମର୍ ଚଟନି। ତ ଦେଖିଲେ କେତେ ଜଲ୍ଦି ରେଡ଼ି ହେଇଗଲା ଆମର୍ ସାବୁଦାନାର ପିଠା, ଆଉ ଯେନ୍ଟାକି ବହୁତ ହି ହେଲ୍ଦି ଏ। ତ ରେସିପିଟା ନିଶ୍ଚୟ ଟ୍ରାଏ କରବେ। ଯଦି ଭଲ୍ ଲାଗବା ବେଲେ ଲାଇକ୍‌ଟେ କରିଦେବେ, ସାଙ୍ଗସାଥିମାନକର୍ ସାଙ୍ଗେ ସେୟାର କରବେ, ଆଉ ଯେନ୍‌ମାନେ ଚ୍ୟାନେଲରେ ନୂଆ ଅଛନ୍, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଏନ୍ତା ହିଁ ନୂଆ ନୂଆ ଭିଡିଓ ଆପଣମାନକୁ ଦେଖବାର୍ ଲାଗି ମିଲବା। ତ ଦେଖା ହେମା ଆମର୍ ନେକ୍ସଟ ଭିଡିଓରେ ଗୁଟେ ନୂଆ ରେସିପି ସାଙ୍ଗେ। Thank you.